ଆଏଜ୍ ଆମେ ଆମର୍ ବନ୍ଧକେ ସଫା କରିକେ ଆଜି ଆସିଛୁଁ। ଚାରିଆଡ଼େ ଦେଖିପାରୁଥିବେ ଘାସ କେନ୍ତା ଭରି ଯାଇଛେ। ଆଉ ଆପଣଙ୍କର ସାଇଡ୍ ଆଡ଼େ ବନ୍ଧ ମାନେ କେନ୍ତା ଅଛେ ବତାବେ। ଆମେ ସବୁ ଆଏଜ୍ ମିଶିକିରି ଗାଁର ଲୋକମାନେ ଯେତ୍କି ଘାସ ଲଟା କତରା ହେଇଛେ ସବୁ ସଫା କରିକେ ଆଜି ଆସିଛୁଁ। ଆଏଜ୍ ରବିବାର ବି ହେ, ତ ସବୁ ଆମର୍ ଇଟା ଦେଖୁଥିବେ। ଗାଁର ପୋଖରୀରେ ଘାସ ବହୁତ ହେଇଯାଇଛେ, ଅଚଡ଼ା ଦିଶୁଛେ। ସଭେ ଛୁଆ ପିଲା ଗାଧି ଗାଧି ଆସୁଛନ୍ ବେଲେ ଆମେ ଦେଖଲୁ ଭଲ୍ ନି ଦିଶଲା ବେଲେ ସଫା କରୁଛୁଁ। ସ୍ୱଚ୍ଛ ଭାରତ। ପୋଖରୀ ଆମର୍ ସଫା ହଉଛେ, ଦେଖୁନ୍ କେତେ କଚରା ଭରି ଯାଇଛେ, କେତେ ଘାସ ବର୍ଷା ସମୟରେ ସବୁ ଭରି ଯାଇଛେ। ତ ଏଗୁରା ପାଏନ୍ରେ ପଡ଼ଲେ ସବୁ କୁହିକିରି ସ୍ମେଲ୍ ହଉଛେ ପାଏନ୍। ତ ଆମର୍ ଶରୀର ପ୍ରତି ସେ ପାଏନ୍ ବି ମଇଲା ପାଏନ୍ ହାନିକାରକ ହେ। ତ ଆମେ ଆଏଜ୍ କିଛି ଗାଁର ଲୋକମାନେ ମିଶିକରି ସଫା କରବାର୍ ପ୍ରୟାସ କରୁଛୁଁ। ଦେଖିପାରୁଥିବେ ସମସ୍ତେ ଇନେ ନିଜର ନିଜର ହତିଆର ଧରିକିରି ଘାସ, ଲଟା, ବୁଦା, ଅନା ବନା ଯାହା ଅଛେ ସବୁ କାଟି ଚାଲିଛନ୍। ଆମର୍ ବାଚ୍ଚା ପାର୍ଟି ବି ସବୁ ହେଲ୍ପ କରୁଛନ୍ ଲଟା କଚରା ଫିକବାର୍ ଲାଗି। ତ ଦେଖିପାରୁଥିବେ ଆପଣମାନେ, କାମ ଜୋରସୋରରେ ଚାଲିଛେ। ଆଏଜ୍ ରବିବାର ହେ, ଛୁଟି ଦିନ ହେ, ତ ଲାଗି ପଡ଼ିଛୁଁ ଯେତ୍କି ପାରମା ନିଜର ଏରିଆ, ନିଜର ପରିବେଶକେ ତ ସଫା ସୁତରା ରଖବାର୍ କଥା। ତ ଏନେ ଆମେ ସବୁ ଗାଧସୁଁ, ଦେଖିପାରୁଥିବେ କେନ୍ତା ସଫା ଚାଲିଛେ। ଆଉ ଖରା ସମୟରେ ଥରେ ଆମେ ସଫା କରିଥିଲୁ, ତ ସେତେବେଲେ ପାଏନ୍ ନି ଥାଇ। ଦେଖବେ ସେତେବେଲର ଯେନ୍ କପଡ଼ା ମାନେ, ସାବୁନ ଖୋଲ ମାନେ ଫିକା ହେଇଥିସି, ସବୁ କଚରା ଶୁଖି ପଡ଼ିଥିସି, ଡାଲ ବାହି ହେଗୁରାକେ ସବୁ ଆମର୍ ଛୁଆ ଟିମ୍ ମିଶିକିରି ସମସ୍ତେ ସଫା କରିଥିଲୁ। ତ ଏଖେନ୍ ଟିକେ ବଡ଼ ବଡ଼ ଇରା ତ ମୁଇଁ ପୁରୁଣା କିଛି ଭିଡ଼ିଓ କ୍ଲିପ୍ ପକେଇଦେବି, ସେତେବେଲେ କେନ୍ତା ଦେଖାଯାଉଥିଲା ବନ୍ଧର ଦୃଶ୍ୟଟା, ଆଉ ଏଖେନ୍ କେନ୍ତା ଦେଖାଯାଉଛି ପାଏନ୍ ଭରଲା ପରେ। ଆପଣମାନେ ଦେଖବେ ଏଖେନ୍ କେନ୍ତା ସୁନ୍ଦର ଦେଖାଯାଉଛି, ଆଉ ହେତେବେଲେ କେନ୍ତା ଖରା ସମୟରେ, ମେ ଜୁନ୍ ସମୟରେ କେନ୍ତା ଦେଖାଯାଉଥିଲା ଦେଖବେ। ତ କାମ ଆମର ଏଖେନ୍ ଜୋରସୋର ସେ ଚାଲିଛେ, ଅଲମୋଷ୍ଟ ସରି ଆସଲାନ। ତ ଆପନା ଆପନା ଏନେ ଲାଗି ପଡ଼ିଛନ୍ ନିଜର ହାତ ହତିଆର ଧରିକିରି। ତ ଇଟା ଆମର୍ ନନୀ ବନ୍ଧକେ ଗାଧି ଆସିଥିଲା। ଦେଖୁନ୍ କେନ୍ତା ଡେକ୍ଚିରେ କାଣା ବୋହିକିରି ଯାଉଛି। ଘାସ ସବୁ ସଫା କରା ହଉଛି। ତ ଏଇନେ ଦିନ ଝାଲେ ନାଲେ ଗରମ ବାହାରି ଗଲା। କିଛି ହାଣ୍ଡିଆ କୁଟନାର କିଛି ବ୍ୟବସ୍ଥା ନି ହେଇ। Weaves through the breeze, creating a soothing ଇଟା ଆମର୍ ଟିମ୍ ହାତ୍ ଏଖେନ୍ ସଫା ସଫି କରି ସାରିଦେଲେ, ଆଉ ଏଖେନ୍ ଗାଧିକିରି ଘରକେ ଯିବେ। ସଫା ହେଲା ପରେ ସୁନ୍ଦର ଦେଖାଯାଉଥିବାରୁ ସେମାନେ ବି ବହୁତ ଖୁସି ଅଛନ୍। ତ ମିଲିମିଶିକିରି ସଭେ କାମ କରବାର୍ କଥା ବୋଲିକିରି ଡିସ୍କସ୍ କରୁଛନ୍। ଦେଖୁନ୍ କେତେ କେନ୍ତା ଦେଖାଯାଉଛି, ଆଉ ଏଖେନ୍ ପାଏନ୍ ଭରଲା ପରେ, ସଫା ହେଲା ପରେ ଏଖେନ୍ କେନ୍ତା ଦେଖାଯାଉଛି। ସବୁଆଡ଼େ ସବୁଜ ସବୁଜ, ସଫା ସଫା, ପାଏନ୍ ବି ଭରି ଯାଇଛେ, ତ ଦେଖବାର୍ ଲାଗି ବହୁତ ସୁନ୍ଦର ଦେଖାଯାଉଛି।